ସମସ୍ତଙ୍କୁ ଜୁହାର, ମୁଇଁ ବିକ୍ରମ। ଆପଣମାନେ କେନ୍ତା ଅଛ? I Hope କି ଆପଣମାନେ ସମସ୍ତେ ଭଲ୍ ଥିବେ। ତ ଇଟା କାରାର ରଥଯାତ୍ରା, ଇଟା ଦଶମୀ ଦିନ, ଆଉ କେତେ ଭିଡ଼ ହେଇଛେ ଆଜି ଦେଖ। ତ ଠିକ୍ ଅଛେ, ମୁଇଁ କାରାର ରଥଯାତ୍ରାରେ କାଁ କାଣା କରିଛେ, ଚାଲ ଆପଣମାନଙ୍କୁ ସବୁ ଦେଖଉଛେ। ଆଉ ଇ ବର୍ଷ ତ ନାଇଁ କହନ ଗାଇସ୍, କେତେ ଭିଡ଼ ଅଛନ୍ ଦେଖ, ପୁରା ଧୁରକୁଟା ପୁରା ସବୁଆଡ଼େ, ପୁରା ଲୋକ୍ ପୁରା ଖେଚ୍ ଖେଚି ହଉଛନ୍, ପୁରା ପାଗଲ ହେଇଯିବ। ବାକି ସବକୁ ଏମଲେ ସବୁ ଭଗବାନଙ୍କର କୃପା, କେତେ ଭିଡ଼ ଦେଖୁଛ ତ, ପୁରା ଯେନ୍ ଆଡ଼େ ଦେଖ ଲୋକ୍ ମାନେ ଖେଚ୍ ଖେଚି ହଉଛନ୍। ଆଉ ଯେତେ ଭିଡ଼ ପୁରା ଏଥର ପାଗଲ ହେଇଯିବ ପୁରା ଧୁରକୁଟା ପୁରା, ବହୁତ ମଜା ବି ଲାଗ୍ବା ବାଗିର୍ ଲାଗୁଛେ ମତେ। ପହଲା ମୁଇଁ ଭଗବାନଙ୍କୁ ଦର୍ଶନ କରିଛେ, ତାର ପୂଜା ପୂଜି କରିଛେ, ତାପରେ ଚାଲନି ଇଟା ମୀନା ବଜାର ଆଡ଼େ ବୁଲିଆ। କେତେ ଭିଡ଼ ଦେଖ, ପୁରା ଦୁନିଆ ଭର ଲୋକ୍ ଅଛନ୍ ସବୁ ଇନକେ। ହେଦରେ ବୁଆ, ସବୁ ଗାଁର ଲୋକ୍ ଖାଲି ମୀନା ବଜାର କଥା, ଧୁରକୁଟା ଲୋକ୍ ଦେଖ ପୁରା ଖେଚ୍ ଖେଚି ହେଇଛନ୍। ତ ଚାଲ ମୀନା ବଜାର ଭିତରେ କାଁ କାଣା କର୍ମା ସବୁ ଦେଖଉଛେ। ହଁ। ଇନ ଯେତେ ଭିଡ଼ ତ ନାଇଁ କହନ, ତାପରେ ଆମେ ଶୁନବାକ୍ ପାଇସୁଁ ଯେ ଉମା ଦାଦା ଆଇଲେନ, ପୁରା ଉମା ଦାଦାର ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନ, ତ ଉମା ଦାଦାର ପ୍ରୋଗ୍ରାମ ଦେଖାଲି ପଲେଇ ଆସୁ। ଆଉ ଇଆଡ଼େ ଉମା ଦାଦାର ପ୍ରୋଗ୍ରାମ ଦେଖାଲି କେତେ ଭିଡ଼ ଦେଖ, ପୁରା ଲୋକ୍ ଖେଚ୍ ଖେଚି ହେଇଛନ୍, ପୁରା ମାହୋଲ ଗରମ ହେଇଯାଇଛେ ପୁରା। ତ ଚାଲ ଏନ୍ଜୟ କର୍ମା, ସବୁ ଭିଡ଼ିଓ ମାନକେ ଦେଖମା। ଏନ୍ତା ମୁଇଁ ବୁଲି ବୁଲି ଭିଡ଼ିଓ ବନଉଥିସି, ମୋର୍ ଦୋସ୍ତ ଗୁଟେ ପଛାଡୁ ଆସନ, ମତେ ଖନ୍ଦା ବସାସନ, ଚାଲ ଭିଡ଼ିଓ ବନା ବସନା, ପୁରା ମତେ ଟେକି କରି ପୁରା ନଚେଇ ବସନ ପୁରା ସବୁଆଡ଼େ। ତାରପରେ କାଣା ମୁଇଁ ବି ପୁରା ଧୁରକୁଟା ନାଚି ବସି, ପୁରା ସବୁଆଡ଼େ ଦେଖି ବସି ସମସ୍ତଙ୍କୁ ପୁରା। ଯେତେ ଅଛନ୍ ସବୁ ଉମା ପାଗଲ ପ୍ରେମୀ ଦେଖ, ଧୁରକୁଟା ପୁରା ମାହୋଲ ଗରମ, ପୁରା ମୁଡ୍ ଜାଲି ହେଇଛେ ପୁରା। ଏନ୍ତା ବୁଲି ବୁଲି ମୁଇଁ ଭିଡ଼ିଓ ବନଉଥିସି, ତାପରେ ଦାଦା ଗୁଟେ ଆସନ୍, କହେସନ୍ ଯେ, "ଦାଦା, ତୁମର ଭିଡ଼ିଓ ଆମେ ଦେଖସୁଁ ସବୁବେଲେ।" ବେଲେ ଠିକ୍ ଅଛେ ଭାଇ ବଲସି। ତାପରେ ଚାଲଲା ସେ ନାଚବା ବସନ୍ ଯେ, ହଁ ବସନ୍, ତାକର୍ ସାଙ୍ଗେ ବି ମୁଇଁ ଟିକେ ନାଚି ଦେସି। ଆଉ ବାକି ସତ୍ କଥା କହେମି ବେଲେ, ଯେତେ ଲୋକ୍ କିନି ଉମା ଦାଦାର ପ୍ରୋଗ୍ରାମ ଦେଖବାର୍ ଲାଗି ନାଇଁ ଆସିଥିଲେ କିନି, ହେତ୍କି ତ ଖାଲି ନାଚବା ଲୋକ୍ ଖାଲି ଆଇଥିଲେ, ପୁରା ଧୁରକୁଟା ନାଚୁଥାନ୍, ସବୁ ଏନ୍ଜୟ କରୁଥାନ୍, ଘାଏ କଲେ ନିଜର ଦୁଃଖ ସବୁ ଭୁଲି ଯାଇଥିଲେ ଇନ। ଆଉ ଇନକର୍ ସାଙ୍ଗେ ସାଙ୍ଗେ ମୁଇଁ ବି ମୋର୍ ଦୁଃଖ ଭୁଲି ଯାଇଥିଲି, ଇନୁ ପୁରା ଧୁରକୁଟା ନାଚେନ। ଆଉ ଇନୁ ବହୁତ ସାରା କ୍ରିଏଟର ଭାଇ ମାନେ ବି ଆସିଥିଲେ, ସମକର୍ ସାଙ୍ଗେ ବି ଭେଟ ଘାଟ ନୁ ଆଉ ମସ୍ତ ମଜା ମସ୍ତି ବି କନୁ। ବାକି ସତ୍ କହେମି ବେଲେ ସବୁ କ୍ରିଏଟର ଭାଇ ମାନଙ୍କର ସାଙ୍ଗେ ମିଲିକି ପୁରା ଦିଲ୍ ଖୁସ୍ ହେଇଗଲା। ଏନ୍ତା ସବୁବେଲେ ତୁମର ପ୍ୟାର ସପୋର୍ଟ ମତେ ସବୁବେଲେ ଦଉଥ। ବହୁତ କ୍ରେଜ୍ ହୋ ଦା, ବହୁତ କ୍ରେଜ୍ ହେ। ଚାଲ, ମୁଇଁ ଆପଣମାନଙ୍କୁ କାରଡାର ମାଉସୀ ମନ୍ଦିର ଭିତରେ ଦେଖୁଛେ, ଯେନ୍କି ଶ୍ରୀ ଜଗନ୍ନାଥ ଅଛନ୍, ତାର ଭିତରେ ଢୁକମା। ଇଟା କିଛି ଏଣ୍ଟ୍ରି ଗେଟ୍ ଅଛେ, ହେଲା, ଏନ୍ତା ଅଛେ ଏଣ୍ଟ୍ରି ଗେଟ୍। ଚାଲ, ଏଣ୍ଟ୍ରି ଗେଟ୍ ଭିତରେ ଢୁକମା, ଭିତରେ କେନ୍ତା କି ଦେଖମା ନା। କେନ୍ତା ନାଚୁଛନ୍ ଦେଖ। ପୁରା ମାହୋଲ ଜାମ୍ ହେଇଛେ, ପୁରା ଧୁଲକୁଟା ସବୁଆଡ଼େ ଭିଡ଼ ହେଇଛେ। ତ ଚାଲ, ମୁଇଁ ଆପଣଙ୍କୁ ଭିତରେ ଦେଖୁଛେ, ହେଲା। ଭିତରେ କିଛି ଏନ୍ତା ଦିଶୁଛେ ହେଲା। ତ ଗାଇସ୍ ଦେଖ, ଭିତର ନଜାରା କିଛି ପ୍ରକାର ଅଛେ। ଯେନ୍ ମାନେ ଯଦି ଇ ଚ୍ୟାନେଲ୍ କେ ପହଲା ଆଇଛ ବୋଲେ ସବସ୍କ୍ରାଇବ୍ ଗୁଟେ କରିଦେବା। ଚାଲ ଦେଖା ହେମା ଆଉ ଗୁଟେ ବ୍ଲଗ୍ ରେ। Thank you.